ଜୟ କୋଶଲ, ଜୟ ଭାରତ। ଆଜି ମୁଇଁ ଆପଣମାନକୁ ଗୁଟେ ଛୋଟିଆ ଜିନିଷଟେ କହେବାର୍ ଲାଗି ଚାହୁଁଛେ। ମୁଇଁ ନିଜେ ତାମିଲନାଡୁ କଲୁ, ଆଉ ଆମେ ଲଗଭଗ 200ଟା ପଞ୍ଚାୟତକେ ଆମେ ପହଞ୍ଚିଛୁ। 200ଟା ପଞ୍ଚାୟତରୁ 30ରୁ 35ଟା ଆମର୍ ବ୍ଲକକେ କଭର କରିଛୁ। ଆଜି ଇ ଆନ୍ଦୋଳନର ଗୁଟେ ମୋଡ଼ ପହଞ୍ଚିବାକେ ଯାଉଛି। ଏଥିରେ ଆମର୍ 5000ରୁ 7000 ଆମର୍ ମେମ୍ବରସିପ କଲେକ୍ସନ କଲୁନ। ଆର୍ ଇଟା ଆମେ ଲକ୍ଷ୍ୟ ନେଇଛୁଁ ଯେ ଆରୁ 6 ମାସରୁ 3 ମାସ ଭିତରେ ଆମେ ଇଟାକେ 20,000ରୁ 25,000 ଆମେ ମେମ୍ବରସିପ କରମୁ। ଆରୁ ଏଇଟା ସବୁ ଗାଁକେ ଆମେ ପହଞ୍ଚାମୁ ଇ ଆନ୍ଦୋଳନକେ, ଇ ମୁଭମେଣ୍ଟକେ। ଇ ମୁଭମେଣ୍ଟ କାଏଁଥିର୍ ଲାଗି? ଇ ମୁଭମେଣ୍ଟ ଏଥିର୍ ଲାଗି ଯେ ଯେନ୍ତା ପିଲାମାନେ ତାମିଲନାଡୁ କିମ୍ବା ପିଲାମାନେ ବାହାରକେ ଯାଉଛନ୍ ରୋଜଗାରର ଯେନ୍ ନୁରବାର୍ ଲାଗି, ଆମର୍ ଇନ ଯଦି ଇଣ୍ଡଷ୍ଟ୍ରି ହେତା, ଇନ ଯଦି ରୋଜଗାର ପାଇବାର୍ ଲାଗି ଆମର୍ ପିଲାମାନେ ସକ୍ଷମ ହେତେ, ଆମେ ସେଥିର୍ ଲାଗି କୋଶଲ ମାଗୁଛୁ। କୋଶଲ କେତେ ତକ୍ ହେଇପାରବା? ଏଇଟା ବହୁତ ବଢ଼ିଆ ପ୍ରଶ୍ନଟେ। ମୁଇଁ ତାର ଉତ୍ତର ଦେମି। ଆମେ କେଭେ ତକ୍ ଚାହୁଁଛୁ? ଆମର୍ ଯୁବକ ମାନେ କେଭେ ତକ୍ ଚାହୁଁଛନ୍? ଆମର୍ ଯୁବକ ମାନଙ୍କୁ କୋଶଲ ନି ହେବାର୍ ଯେ ଅସୁବିଧା ହଉଛେ ତ ସତେ, ଆମେ କହୁଛୁ ଅସୁବିଧା ହଉଛେ, କିନ୍ତୁ ସେମାନେ ଅସୁବିଧା ହଉଛେ କେଁ? କୋଶଲ ନି ହେବାର୍ ଯେ ଆମର୍ କମ୍ୟୁନିଟି ମାନେ ହେଲା, ଯେନ୍ ଜାତି ମାନେ ହେଲା, ଯେନ୍ ସମାଜ ମାନେ ହେଲା, ସେ ସମାଜ ମାନେ ଉପଯୁକ୍ତ ଓଡ଼ିଶା ସରକାର, ଇ ଯେନ୍ ଓଡ଼ିଶା ସରକାରର ଯେନ୍ ବ୍ୟବସ୍ଥା ଅଛି, ଇ ବ୍ୟବସ୍ଥା ଭିତରେ ଓଡ଼ିଶାରେ ଯେନ୍ ବ୍ୟବସ୍ଥା ଅଛି, ଓଡ଼ିଆକରଣ କରାହଉଛି ଯେନ୍ ବ୍ୟବସ୍ଥା ଥି, ସେ ବ୍ୟବସ୍ଥା ଥି ସେମାନେ ଖୁସି ଅଛନ୍ କେଁ? ଖୁସି ନାଇଁ ନ, ମୋର୍ ହିସାବେ। କାରଣଟା ଆମର୍ ଅଞ୍ଚଳକେ ଜବରଦସ୍ତି ଓଡ଼ିଆକରଣ କରାଯାଉଛି। ବନ୍ଦେ ଉତ୍କଳ ଜନନୀ ଗାଉଛନ୍ ଆମର୍ ଇ ଅଞ୍ଚଳର ନେତାମାନେ, ଅନେକ ନେତାମାନେ ଆସିକରି ଇ ଅଞ୍ଚଳରେ ଗାଉଛନ୍। ସେମାନେ ଭାବୁଛନ୍ ଯେ କୋଶଲ କହିଦେଲେ ସେମାନଙ୍କୁ ଟିକେଟ ନି ମିଲେ ଭେଲ୍। ଆରୁ ସେଥିର୍ ଲାଗି ଇ ଅଞ୍ଚଳର ଲୋକର, ଇ ଅଞ୍ଚଳର ସଂସ୍କୃତି ଆର୍ ଇ ଅଞ୍ଚଳର ନାଁକେ ସେମାନେ ବୁଡ଼ାବାର୍ ଲାଗି ଚାହୁଁଛନ୍। ସେଟା ଡାଇରେକ୍ଟ ହେଇପାରେ କିମ୍ବା ଇନଡାଇରେକ୍ଟ ହେଇପାରେ, କିମ୍ବା ଜାନିକରି ହେଇପାରେ, କିମ୍ବା ନି ଜାନିକରି ହେଇପାରେ। ଆଉ ଗୁଟେ ପ୍ରଶ୍ନ। ଏବେ ଯେନ୍ ଆପଣ ଯେନ୍ ମୁଇଁ ନେଇ ଯେନ୍ ତାମିଲନାଡୁର ଯେନ୍ ଚାଲିଛେ ଗାଁ ଗାଁରେ, ତାର କେତେ ଦୂର ପ୍ରଭାବ ପଡ଼ବା ଲୋକଙ୍କ ପାଖେ? ଦେଖୁନ୍, ଆମେ ଲଗଭଗ ଆମେ ତା ମାନେ 200ଟା ମିଟିଂ କଲୁ। ଆମର୍ ସଭାପତି ଆକାଶ ପଣ୍ଡା, ମୁଇଁ, ଆମେ 200ଟା ମିଟିଂ କଲୁ, ଆରୁ ହଜାର ହଜାର ଲୋକମାନଙ୍କର ସାଙ୍ଗେ ଭେଟଲୁ, ଯେ ଆମେ କଥା ହେଲୁ, ଆମର୍ ଲୋକର ସାଙ୍ଗେ ଭେଟଲୁ, କଥା ହେଲୁ ଯେ ଇ ଯେନ୍ ଭୋଟିଂ କରୁଛନ୍ କିମ୍ବା ଇ ଯେନ୍ ଆପଣ ଯେନ୍ ମତ ଦଉଛନ୍, ସେ ମତ ଭଲ୍ ହିସାବେ ଦଉନ୍ ଯେ ଇ ଅଞ୍ଚଳ ଲାଗି କାମ କରବା, ଯେ ଆପଣମାନଙ୍କର ପିଲା ଲାଗି ଭାବବା, ଯେ ଆପଣମାନଙ୍କର ଗାଁ ଲାଗି ଭାବବା, ଯେ ଆପଣମାନଙ୍କର ରୋଜଗାର ଲାଗି ଭାବବା, ଯେ ଆପଣର ସଂସ୍କୃତି, ଆପଣର ଅସ୍ମିତା ଯେ ବଞ୍ଚଉଛି, ତାହାକେ ଭୋଟ ଦଉନ୍। ଆମେ ଇ ସବୁ କଥା କହେବାର୍ ଲାଗି ଆମେ ଗାଁ ଗାଁରେ ଗଲୁ। ଆମେ ଯୁବକ ପିଲାମାନଙ୍କୁ ନେ ଭେଟଲୁ ଯେ ଆପଣ ଆଶ୍ଚର୍ଯ୍ୟ ହେଇଯିବେ, ଗୁଟେ ଗୁଟେ ଗାଁରେ ଏନ୍ତା ଗାଁ ମାନେ ବି ଅଛି ଯେ ପିଲାମାନେ ପୁରା ସିଧା ଯାଇକରି ତାମିଲନାଡୁ, ସୁରତ, ଇ ଏନ୍ତା ଏନ୍ତା ଏରିଆ ମାନକୁ ଯାଇକରି ସେମାନେ କାମ କରୁଛନ୍। ଅଥଚ ତାକର ଗାଁରେ କପା ହଉଛି, ତାକର ଗାଁରେ ଅନେକ ଅନେକ ଅପରଚ୍ୟୁନିଟି ମାନେ ଅଛି, ସେଟାକେ ଆମେ ଠିକ ହିସାବେ ଆମେ ବ୍ୟବସ୍ଥିତ ନାଇଁ କରି ପାରବାର ବୋଲିକରି ସେଇ ସ୍କିଲ୍ ଥିଲା ପିଲାମାନେ, ଆର୍ ସେ କରି ପାରବାର ମେତାନ ପିଲାମାନେ ବାହାରକେ ଯାଇକରି ତାମିଲନାଡୁରେ ଦାଦନ ଖଟୁଛନ୍। ଆରୁ ତାକର ମା ବାପା ମାନେ ଅନେକ ଅନେକ ଜାଗା ମାନକୁ 6 ମାସିଆ ଦାଦନ ବି ଯାଉଛନ୍। 6 ମାସିଆ ଦାଦନ ମତଲବ ହେଲା ମୁଇଁ ସିମ୍ପଲ ଭାଷାରେ ଆପଣମାନଙ୍କୁ ଜଣେଇ ଦଉଛେଁ। 6 ମାସିଆ ଦାଦନ ହେଲା ଯେନ୍ ମାନେ ଇଟା ଗଢ଼ି ଯାଏସନ୍, ଯେନ୍ ମାନେ ଇଟା ମତଲବ ଯେନ୍ ମାନେ ଆନ୍ଧ୍ରାକେ ଯାଉଛନ୍, ଯେନ୍ ମାନେ ତେଲେଙ୍ଗାନାକେ ଯାଉଛନ୍, ଯେ ଲେବର ଶ୍ରେଣୀର ଲୋକ, ଲେବର ଶ୍ରେଣୀର ଲୋକ ମତଲବ ଯେନ୍ ମାନେ ଅନସ୍କିଲ୍ ଲେବର ମାନେ ବି ଇନୁ ଯାଉଛନ୍। ଆମର ଅଞ୍ଚଳର ଅନେକ ଗାଁ ମାନେ ଅଛେ, ଗାଁ ମାନେ ଖାଲି ଖାଲି ହେଇଯାଉଛେ। ଆରୁ ତାକର ପିଲାମାନେ ବି ଦାଦନ ଖଟି ଯାଉଛନ୍। ଚାଷୀ ମାନେ ଇନ ଚାଷ କରି ଦଉଛନ୍, କପା କରି ଦଉଛନ୍, ଆରୁ ସେଇ କପାକେ କମ୍ ମୂଲ୍ୟରେ ଘିନି ନେଇକରି ସିଧା ସେ ତାମିଲନାଡୁ ଫ୍ୟାକ୍ଟ୍ରିରେ, ସୁରତର ଫ୍ୟାକ୍ଟ୍ରିରେ ବିକ୍ରି କରାହଉଛେ। ଆରୁ ଆମର୍ ଇନର୍ ସ୍କିଲ୍ ଲେବର ମାନେ ବି ସେନକେ ଯାଉଛନ୍, ସ୍କିଲ୍ ଲେବର ସୂତା କଲରେ କାମ କରୁଛନ୍। ସେମାନେ ଯାଇକରି ବାହାରେ ଦାଦନ ଖଟୁଛନ୍। ଆମେ ସେ ସବୁ ସମସ୍ୟାକେ ତାମାନେ ଜନାବାର୍ ଲାଗି ଆମେ ଗାଁ ଗାଁ ଯାଇଥିଲୁ। ଆରେ ଇ ସବୁ ସମସ୍ୟା ଲାଗି ଆମର ଦାୟୀ କିଏ? ଇ ସବୁ ସମସ୍ୟାର ତାମାନେ ଦାୟୀ ହେଲା ଏଇ ଓଡ଼ିଶା ପ୍ରଦେଶ। ଆମେ ଇ ଯେନ୍ ଓଡ଼ିଶା ପ୍ରଦେଶର ବ୍ୟବସ୍ଥା ଅଛେ, ଇ ଓଡ଼ିଶା ପ୍ରଦେଶ କେତେବେଲେ ବି ଆମର ଅଞ୍ଚଳର କୋଶଲ ପ୍ରଦେଶର ହିତର କଥା ନାଇଁ କହିପାରେ, ଆରୁ ଆମର ଇ ଅଞ୍ଚଳର ନେତାମାନେ ନାଇଁ କହିପାରନ୍। ସେଥିର୍ ଲାଗି ଆମକୁ ପରିବର୍ତ୍ତନ ଆସବାକେ ପଡବା। ଆର୍ ଆମେ ପ୍ରଶ୍ନ ପଚାରବାର୍ ପଡବା ଯେ ମୋର୍ ଅଞ୍ଚଳ ଲାଗି, ମୋର୍ ଘରର୍ ଲାଗି, ମୋର୍ ପିଲାର୍ ଲାଗି ତୁଇ କାଣା କରିଛୁ? ତୁଇ ମୋର୍ ଅଞ୍ଚଳ ଲାଗି, ମୋର୍ ପିଲା ଲାଗି, ମୋର୍ ସଂସ୍କୃତି ଲାଗି ତୁଇ କାଣା କରିଛୁ? ଯଦି ନାଇଁ କରବାର୍ ବେଲେ ମୋର୍ ଗାଁକେ ତୁଇ ନି ଆ। ଯଦି କରିପାରବୁ ବେଲେ ମୋର୍ ଗାଁକେ ତୁଇ ଆ। ଆମେ ଇ ସବୁ ବାର୍ତ୍ତା ନେଇକରି ଅନେକ ଯୁବକ ପିଲା ଭେଟଲୁ, ଅନେକ ଗାଁ।